କାହେ ମାନେ ଯେନ୍ ପଏଲ୍ ଛତୁ ପଡ଼୍ସି କି ନି। Hey everyone, welcome back to my channel. I hope ତମେମାନେ ସବୁ ଠିକ୍ ଠାକ୍ ଥିବ, ମୁଇଁ ବି ଭଲ୍ ଅଛେଁ ନା ଫ୍ରେଣ୍ଡ। ତ ଫ୍ରେଣ୍ଡ ଦେଖ, ଇଟା ମୁଇଁ ଆମର୍ ଖାଲା ପାଖେ ଆସିଛେଁ। ଏବେ ଟାଇମ୍ ହେଇଛେ 4ଟା। ତ ଦେଖ, ଖରା ବି ଦଉଛେ, ମୁଇଁ ତମମାନକେ ଦେଖେଇ ଦଉଛେଁ। ଦେଖ ଫ୍ରେଣ୍ଡ, ଇଟା ଆମର୍ ଖଲା। ତ ଇ ଖଲାରେ ତ ଇଟା ସେ ଘାସ ବନ ହେଇଯାଇଛେ ବୋଲ ତ ବର୍ଷା ମାସେ ଯେ। ଦେଖ, ଦେଖ, ଇଟା ଖରା ଦେଉଛି। ଦେଖ ବାଦଲ ଆଡ଼େ ଦେଖ, ଖରା ବେଶୀ ଦଉଛି। ମାନେ ହେତେ ଦିନ ବର୍ଷା ହେଲାଟା ବି ଖରା 2 ଦିନ ବେଶୀ ହଉଛି ଆମର୍ ସାଇଡ୍। ଆର୍ କେନ୍ କେନ୍ ଗାଁ ସାଇଡ୍ ବି ଖରା ହଉଛି ଯେ ମତେ କମେଣ୍ଟରେ କହେବ। ଦେଖ, ଏବେ ଟାଇମ୍ ତ ହଏ 4ଟା ହେଇଛେ, ତ ଖରା ଦଉଛି ଦେଖ। ଆର୍ ଦେଖ, ଇଟା ଏନେ ଇ ସାଇଡ୍ ବି ଇଟା ସେ ଅଞ୍ଜୁ ଘରେ ଇଟା କପା କରିଛନ୍ ବୋଲ ତ। ଦେଖ, ଇଟା ସେ ଯେନ୍ ଗାଈ ମାନେ ଯେଇସି ବୋଲିକିନା ଏଟା ତରା ତରା ଇଟା କଟା ମାନକେ ଦେଇ ଦେଇଛନ୍। ମାନେ ଦେଶୀ ଯୁଗାଡ଼, ଇଟା ବାହାଡ଼ା ଦେଇଛନ୍, ଜାନସ ତ, ଦେଶୀ ଯୁଗାଡ଼। ଇଟା ପୁରା ଏନ୍ତା କରିଛନ୍ ଲାଷ୍ଟ ତକ୍ ନା, ଇଟା ରାସ୍ତା କିନି। ଇଟା ଦେଖ, ଏନ୍ତା ଯେନ୍ ରାସ୍ତା ତ ଇଟା ଦେଇଛନ୍ ଦେଶୀ ଯୁଗାଡ଼, ଦେଶୀ ଯୁଗାଡ଼ ହେ, ଦେଶୀ ଯୁଗାଡ଼। ଦେଖ, ମାନେ ଯେନ୍ତା କିନା ବି ଏନ ମାରି ମୁଡ଼ା ନି ଦେବା ବୋଲିକିନା ଏନ୍ତା କରାହେଇଛେ ବୋଲ ତ। ଆରୁ ଆମର୍ ଘରେ ବି କରିଥିଲେ, ମୁଇଁ ଦେଖେଇ ଦଉଛେଁ ଯେ ସେଟା ଉଦ୍ରି ଉଦ୍ରା ଗଲା ନା ହେତେ। ଦେଖ, ଇ ଯେନ୍ ତାର୍ ଟାଇପ୍ ର ଇଟା ଦେଇଛନ୍ ଆର୍ କଟା ମାନେ ଦେଇଛନ୍ ହେତେ। ଇଟା ସାଇଡ୍ ସାଇଡ୍ ନେ ଦେଇଥିଲେ ତ ଇଟା ଆମର୍ଟା ବେଶୀ ବର୍ଷ ହେଲାନ, ଇଟା ଉଦ୍ରି ଉଦ୍ରା ଗଲାନ। ଦେଖୁଛ, ଇଟା ଦେଇଥିଲେ ଯେଟା ମାନେ ସାଇଡ୍ ସାଇଡ୍ ନେ ଦେଇଥିଲେ, ଉଦ୍ରି ଗଲାନ ଇଟା। ତ ଫ୍ରେଣ୍ଡ, ମୋର୍ ସାଙ୍ଗେ କିନି ସେ ମୋର୍ ଭାଇ ବହେନ୍ ମାନେ ବି ଆସିଛନ୍, ଛୋଟ୍ ଛୋଟ୍ଟା ମାନେ। ଏମାନେ କିନି ଆମର୍ ସେ ଖଲାର୍ ଘରେ ନେଇ ଲଗ୍, ଯେନ୍ ଖଲାର୍ ଘରେ ଗୋଟେ ଅଛି, ହେନ ସେ ଲୁକ୍ ଲୁକାନି କି ଡଗରା ଭାଟି କାଣା ଗୋଟେ ଖେଲୁଛନ୍ ଛୋଟ୍ ଛୋଟ୍ଟା ମାନେ। ଏ ଦେଖ, ଭିତରେ ନି ଖେଲୁଛନ୍, ଏତେ ଧାଇଁ ଆସିଛନ୍ ନା ଛୋଟ୍ ଛୋଟ୍ଟା ମାନେ। ଦେଖ ଗାଇଜ, ଇଏ ହେ ଅଞ୍ଜୁ। ତମମାନେ ତ ଭଲ ଭାବରେ ଜାନିଥିବ ନା, ଇଟା ମୋର୍ ସାଙ୍ଗେ ପୁରା ବୁଲୁଥିସି ନା, ମୋର୍ ପିଛା ନି ଛାଡ଼େ ନା କେବେ ବି ବୋଲ ତ। ଇ ତ ହଷ୍ଟେଲ ଯିବା ନା ବୋଲ ତ, ରଥଯାତ୍ରା ଦେଖିକିନା ଯିବି ବେଲା। ତ ତାକେ ନି ଦେବାର୍ ଥିଲା ନା, ତ କାଣା ଗୋଟେ ହେଲା ଯେ ନି ଦିର୍ ବୋଲ ତ। ଇଟା ନା ଦେଖୁଛ? ଆରୁ ହେ ମାନେ କାଣା ଯେ ପୁଲ୍ ଛତି କାଣା ଗୋଟେ ଦେଖି ଯାଇଛନ୍ ପର୍ ଲାଗୁଛି ସେ ଛୋଟ୍ଟା ମାନେ। ତ ଦେଖ ଫ୍ରେଣ୍ଡ, ଇଟା ହେ ମାନେ ଯେନ୍ ପୁଲ୍ ଛତୁ ଆମର୍ ହେ ପୁଲ୍ ଗଦାନେ ଫୁଟସି କିନି, ହେଟା ଦେଖି ଦେଇଛନ୍। ଦିଲ୍ ଏ ଆଡ଼କି ହେଇଗଲା ରେ। ଇଟା ଅଞ୍ଜୁ ଲାଗି ମୁଇଁ ହାର୍ଟ ଗୋଟେ ବନେଇ ଦେଇଛେ, ଅଞ୍ଜୁ ଲେଖି ଦେଇଛି। ଅଞ୍ଜୁ, ମସ୍ତ ଚିହ୍ନି ନି ହେବାର୍ ମାଟି ନେ ତ। डियर अंजू, ये आपका दिल है, ले जाओ। ଫ୍ରେଣ୍ଡ, ଆମେ ଇଟା ଅଛୁ ଆମର୍ କପା ଆଁଟ୍ରେ। ଦେଖ କପା ମାନେ, ଦେଖ, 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 ଦେଖ କପା ମାନେ। ଏଇ ଟିକେ କେନ୍ତା ବଡ଼ ବଡ଼ ହେଲାନ, 8 ଦିନ ବାକି ହେଲାନ ରୁପିକିନା ଯେ। ତ ଫ୍ରେଣ୍ଡ ଦେଖ, ଇଟା ଆମେ ଏନେ ବୁଲି ଆସିଛୁ। ଦେଖ, ଇ କାଣା ନୁ ଆମର୍ ଯେନ୍ ଖଲା ଅଛେ କିନି, ହେନ ଇଟା ଗୁଟେ ରାସ୍ତା ଇଆଡ଼େ ଯିବାଟା ଅଛେ ଯେ, ଇଆଡ଼େ ସେ ଅଞ୍ଜୁ ଆର୍ ମୁଇଁ କିନା ଆସିଛୁ। ଛୋଟ୍ ଛୋଟ୍ଟା ମାନେ ସବୁ ତ ଘରକେ ଭାଗଲେ ନା। ତ ଫ୍ରେଣ୍ଡ ଦେଖ, ଇଟା ଆମର୍ ନଙ୍ଗଲ୍ ହେଦେ ଏନ ରଖିଛନ୍, ହଲ୍ ତୁସନ୍ ବୋଲ ତ ବର୍ଷା ମାସେ। ଏବେ ତ ତୁସନ୍ ଯେ, ହେଦେ ଇଟା ଏନ ଆନିକିନା ଏନ ରଖି ଦେଇଛନ୍ ଦେଖ। ତ ଫ୍ରେଣ୍ଡ ଦେଖ, ଇଟା ମୁଇଁ ଆମର୍ ଖଲାର୍ ଘରେ ଅଛେଁ। ଦେଖ, ଦେଖ, ଇଟା ଆମର୍ ଖଲାର୍ ଘର୍। ତ ଫ୍ରେଣ୍ଡ, ଭିଡିଓକୁ ମୁଇଁ ଏନ ଏଣ୍ଡ କରୁଛେଁ। ଭିଡିଓ ଭଲ୍ ଲାଗିଥିଲେ ଭିଡିଓକୁ ଗୁଟେ ଲାଇକ୍ କରବ, ସେୟାର କରବ ଏଣ୍ଡ ମୋ ଚ୍ୟାନେଲରେ ନୂଆ ଥିଲେ ଚ୍ୟାନେଲକେ ସବସ୍କ୍ରାଇବ୍ ଗୁଟେ କରିଦେବ। ତମମାନେ ତ ଭିଡିଓ ଦେଖୁଛ, ଭିଡିଓକେ ଲାଇକ୍ ନି କରବାର୍ ଆରୁ ଚ୍ୟାନେଲକେ ସବସ୍କ୍ରାଇବ୍ ବି ନି କରବାର୍, ଦୁଃଖ ଲାଗୁଛେ। ତ ଫ୍ରେଣ୍ଡ, ସବସ୍କ୍ରାଇବ୍ କରିଦେବ ହେଲା। Bye bye.